ଖାଲି ମତେ ଚାହୁଁଛେ, ତାର୍ ଦିଲର ଗ୍ୟାଲେରୀ ଥି ମତେ ରଖିଛେ। ମୋର୍ ସୁନ୍ଦରୀ ଓନ୍ଲି ଖାଲି ମତେ ଚାହୁଁଛେ, ତାର୍ ଦିଲର ଗ୍ୟାଲେରୀ ଥି ମତେ ରଖିଛେ, ତାର୍ ଦିଲର ରାଜକୁମାର ମତେ ମାନୁଛେ, ହ୍ୱାଟ୍ସଆପ୍ ଥି ମୋର୍ ପିକ୍ ଡିପି ରଖିଛେ, ତାର୍ ଦିଲର ଧଡ଼କନ ଥି ମତେ ବସେଇଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ହିରୋଇନ ସୋର କରୁଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ହିରୋଇନ ସୋର କରୁଛେ। ମୋର୍ ଦିଲ୍ କହୁଛେ, ମତେ ଦିଲ୍ ଦେଇଛେ, ମୋର୍ ଜାନ୍ ହେଇକରି ମୋର୍ ହାତେ ଅଛେ। ମୋର୍ ଦିଲ୍ କହୁଛେ, ମତେ ଦିଲ୍ ଦେଇଛେ, ମୋର୍ ଜାନ୍ ହେଇକରି ମୋର୍ ହାତେ ଅଛେ। ମୋର୍ ହାର୍ଟବିଟ୍ ଟା ତାର୍ ଲାଗି ବିଟ୍ ହେଉଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ହିରୋଇନ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ହିରୋଇନ ସୋର କରୁଛେ। ଆଜ୍ଞା ନମସ୍କାର, ମୁଇଁ ଯଶବନ୍ତ ସାଗର। ବିନୟ ପ୍ରଡକ୍ସନରେ ଗୁଟେ ଭଲ୍ ଗୀତ୍ଟେ କରାହେଇଛେ, ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା, ଆମର ଆଶା ଅଛେ, ଯେନ୍ଟାକି ଆର୍ ଷ୍ଟୁଡିଓ କରିଛୁଁ, ମୋର୍ ହିରୋଇନ। ଇ ଗୀତର ପ୍ରଡ୍ୟୁସର ହଉଛନ୍ ବିନୟ ବଗର୍ତ୍ତି ଆଉ ୱେଷ୍ଟର୍ଣ୍ଣ ଓଡ଼ିଶା ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆମର ଇ ଗୀତଟା ରିଲିଜ୍ ହେବା। ଆପଣମାନଙ୍କୁ ଭଲ୍ ଲାଗଲେ ସେୟାର କରବେ, ଲାଇକ୍ କରବେ ଆଉ ନମସ୍କାର। ହଁ, ଦିନ ରାତି ଖାଲି ମୋର୍ କଥା, ମୋର୍ ବାଉରି କରସି ମୋର୍ ଚିନ୍ତା, କଥା ହେମି ବୋଲି ମୋର୍ ସାଙ୍ଗେ ଚେତିଥିସି ରାତ୍ ସନ୍ତା। ଦେଖମି ବୋଲି ମୋର୍ ଚେହେରା, ନାଇନ ତାର୍ ଆଖିର୍ ଝୁମୁରା, ଚୁରେଇ କରି ସେ ଦିଲ୍କେ ମୋର୍ କରିଛେ ମତେ ବାଉରା। ମୋର୍ ଦିଲ୍ କହୁଛେ, ମତେ ଦିଲ୍ ଦେଇଛେ, ଫିଲିଙ୍ଗସଟା ତାର୍ ଲାଗି ବଢ଼ି ଯାଇଛେ। ମୋର୍ ଦିଲ୍ କହୁଛେ, ମତେ ଦିଲ୍ ଦେଇଛେ, ଫିଲିଙ୍ଗସଟା ତାର୍ ଲାଗି ବଢ଼ି ଯାଇଛେ। ମୋର୍ ହାର୍ଟବିଟ୍ଟା ତାର୍ ଲାଗି ପିଟି ହେଉଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ଜାନ୍ ୟାଦ୍ କରୁଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ହିରୋଇନ ସୋର କରୁଛେ। ଆଜ୍ଞା ନମସ୍କାର, ମୁଇଁ ଆପଣଙ୍କର ସତ୍ୟଗଙ୍ଗା ଖଟିଆ। ପହଲା କରି ମୁଇଁ ବିନୟ ପ୍ରଡକ୍ସନରେ ଗୁଟେ ସୁନ୍ଦର ଗୀତଟେ ତିଆରି କରିଛେଁ, ଯେ ଗୀତ ହଉଛେ କି ମୋର୍ ହିରୋଇନ, ତାର୍ ଟାଇଟଲ୍। ଯେନ୍ ଗୀତ କି ଆମର ମୋର୍ ପ୍ୟାରା ଭାଇ ଯଶବନ୍ତ ସାଗର ଗାଇଛନ୍। ଇ ଗୀତ୍କେ ୱେଷ୍ଟର୍ଣ୍ଣ ଓଡ଼ିଶା ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନେ ପାଇପାରବେ। ଆର୍ ଇ ଚ୍ୟାନେଲ୍କେ ବହୁତ ବହୁତ ହିସାବେ ଶୁନୁନ୍, ଦେଖୁନ୍, ସବସ୍କ୍ରାଇବ୍ କରୁନ୍। ଆପଣମାନଙ୍କୁ ବହୁତ ଭଲ୍ ଲାଗ୍ବା, ଇଟା ଆମର ଆଶା। ହଁ, ମୋର୍ ବାଉରି ଗୁଟେ ପୁନେଇ ଜନ୍, ସୁନ୍ଦରୀ ଆଖି ଦେଖେ ମୋର୍ ସପନ୍, କୁଆଁରୀ ଅଛେ ମୋର୍ ଲାଗି ବୋଲି, ହାୟ ରେ ତାର୍ କୁଆଁରୀ ମନ୍। ମୋର୍ ଉପରେ ତାର୍ ପୁରା ବିଶ୍ୱାସ, ମୋର୍ ଲାଗି ରହେସି ଉପାସ, ମୋର୍ ଲାଗି ମୋର୍ ସନମ୍ ନୁ ନାଇଁ ନ ରେ କେହି ଖାସ୍। ମୋର୍ ଦିଲ୍ କହୁଛେ, ମତେ ଦିଲ୍ ଦେଇଛେ, ଯେନ୍ଠାନୁ ବେଶୀ ମତେ ଭଲ୍ ପାଉଛେ। ମୋର୍ ଦିଲ୍ କହୁଛେ, ମତେ ଦିଲ୍ ଦେଇଛେ, ଯେନ୍ଠାନୁ ବେଶୀ ମତେ ଭଲ୍ ପାଉଛେ। ମୋର୍ ସପନ୍ ଥି ସୁନ୍ଦରୀ ଡେଲି ଆସୁଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ପାଗଲି ସୋର କରୁଛେ। ମୁଇଁ ପେନ୍ ପିଲେ ହିଚକି ମାରୁଛେଁ, ମୋର୍ ହିରୋଇନ ସୋର କରୁଛେ। ଆଜ୍ଞା ନମସ୍କାର, ମୁଇଁ ଉମେଶ ଭୋଇ। ବିନୟ ପ୍ରଡକ୍ସନରେ ନୂଆ ଗୀତଟେ ରିଲିଜ୍ ହଉଛେ, ଯାହାର ନାଁ ହଉଛେ ମୋର୍ ହିରୋଇନ। ଗୀତକେ ମୁଇଁ ନିଜେ ଲେଖିଛେଁ, ଆଉ ଗୀତକେ ପ୍ରଡ୍ୟୁସ୍ କରିଛନ୍ ବିନୟ ବଗର୍ତ୍ତି, କୋ ପ୍ରଡ୍ୟୁସର ଅଛନ୍ ଗଣେଶ କୁମାର, ଗୀତରେ ମ୍ୟୁଜିକ୍ ଦେଇଛନ୍ ସତ୍ୟଗଙ୍ଗା ଖଟିଆ। ଗୀତଟା ୱେଷ୍ଟର୍ଣ୍ଣ ଓଡ଼ିଶା ମ୍ୟୁଜିକ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ରିଲିଜ୍ ହେବା। ଲାଇକ୍ କରୁନ୍, ସେୟାର କରୁନ୍, ସବସ୍କ୍ରାଇବ୍ କରୁନ୍ ଆଉ କମେଣ୍ଟ କରୁନ୍। Thank you.